ସପ୍ଟା ତ ସବୁବେଲେ ଦେଖୁଛେ, ଲେକିନ୍ ଏଇଟା ଗୁଟେ ନୂଆ ଟାଇପ୍ ର ସପ୍ଟା ଡିଜାଇନ। ଏନ୍ତା କଲେକ୍ସନ ମାନେ ଖୁଜଲେ ବି କାହିଁ ଆପଣ ମାନେ ପାଇ ନା ପାରନ୍। ଡ୍ରେସ ପିସ୍ ନେବାର ଲାଗି ଚାହୁଁଛେ ନା, ତା ମନୁ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆପଣ ମାନେ ପାଇଯିବେ। ୟୁନିକ୍ ଡିଜାଇନ ର ନର୍ତକୀ ଡିଜାଇନ ଅଛେ, ପ୍ଲସ୍ ଏଟା ରାମା ଗ୍ରୀନ ସାଙ୍ଗେ ଏଟା ଡବଲ ସପ୍ଟା ଅଛେ, ଏଟା ବର୍ଫି ଡିଜାଇନ ଉପରେ ସପ୍ଟା ହେଇଛେ। ହଁ, ଚଉଡ଼ା ବର୍ଡର ଉପରେ ସପ୍ଟା, ଏଟା ଗୁଟେ ନୂଆ ଡିଜାଇନ ଆସିଛେ। ହଁ, ଲାଇଟ୍ କଲର ପ୍ଲସ୍ ସପ୍ଟା ଡିଜାଇନ ରେ ଅଛେ। ସେ ମେହେନ୍ଦି ଯେନ୍ ହାତେ କାଟସନ୍, ହେଇ ଡିଜାଇନ ଉପରେ ଅଛେ ନା? ଏଟା ବି ପେରେ ପେରେ ରେ ବହୁତ ଡିମାଣ୍ଡ ଅଛେ। କଲର ୱାଇଜ, ଡିଜାଇନ ୱାଇଜ ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛେ। ଯେତେ ଧୋଇବେ ସେତକି ଗ୍ଲେଜିଂ ଆସବା। ଡବଲ ସପ୍ଟାରେ ଲହରୀ ଡିଜାଇନ। ମ୍ୟାଡମ ଯେନ୍ ପିନ୍ଧିଛନ୍ ସେମ୍ ହେଇ ଶାଢୀ ଏଟା ଆସିଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ କାହ୍ନା ହ୍ୟାଣ୍ଡଲୁମ୍ କେ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା ମ୍ୟାଡମ? ଏଛେନ୍ ତ ଆପଣଙ୍କର ସାବିତ୍ରୀ ଅମାସ ଆସୁଛେ, ତାହାର ଲାଗି ଆମେ ସାବିତ୍ରୀ ସ୍ପେଶାଲ ହିଁ ଦେଖମା। ସାବିତ୍ରୀ ସ୍ପେଶାଲ କଲେକ୍ସନ ମାନେ ଦେଖିଦେମା। ଶାଢୀ ତ ସବୁବେଲେ ଦେଖୁଛେ, ଆଭେଲେବଲ ରହୁଛେ। ହଁ। ଆପଣ ମାନେ ସେଟା ଆସଲେ ବି ନେଇ ପାରବେ। ଆଜି ଆମେ ସାବିତ୍ରୀ ଲାଗି ହିଁ ସ୍ପେଶାଲ କଲେକ୍ସନ ମାନେ ଦେଖମା। ହଁ। ମିଡିୟମ ରେଞ୍ଜ ନୁ ନେଇ କରି ହାଇ ରେଞ୍ଜ ତକ୍। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଦେଖୁନ୍, ଆମେ ଆଜି ଫାର୍ଷ୍ଟ କଲେକ୍ସନ ଦେଖମା ମେହେନ୍ଦି କଲର ରେ। ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନ ଟେ। ମେହେନ୍ଦିରେ ଏଇଟା ମେରୁନ କଲର କମ୍ବିନେସନ ନା? ଏଟା ଆଞ୍ଚଲ। ହଁ, ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ତାର ପ୍ରାଇସ୍ ଅଛି 3000। 3000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ବେବି ପିଙ୍କ କଲର। ବେବି ପିଙ୍କ ରେ ରେଡ ର କମ୍ବିନେସନ ଅଛି। ଏଇଟା ଲହରୀ ଡିଜାଇନ ଉପରେ ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 2900। 2900 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ସପ୍ଟା ଉପରେ। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଦେଖୁନ୍, ଫୁଲ ସପ୍ଟାରେ ଶାଢୀଟା ଆସି ଯାଉଛି। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? 2300। 2300 ଟଙ୍କାରେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ଏଥିରେ ବ୍ଲାଉଜ ପିସ୍ ନାଇଁ ନା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ନବକୋଠି ଡିଜାଇନ ରେ ଅଛି ନା? ହଁ, ନବକୋଠି। ହେ ଡିଜାଇନ ରେ ଅଛି। ଏଇଟା ଗୋଟେ ବହୁତ ସୁନ୍ଦର ଲାଗବା ଦେଖୁନ୍। କପଡ଼ା ବି ବହୁତ ସଫ୍ଟ ଅଛି। ହଁ। ଆଉ ପୂଜା ପାଠରେ ବି ପିନ୍ଧି ପାରବେ। ରେଡ କଲର ସାଙ୍ଗେ ଗ୍ରୀନ କଲର କମ୍ବିନେସନ ଅଛି। ପ୍ରାଇସ୍ ଅଛି 3500। 3500 ଟଙ୍କାରେ। ଦେଖୁନ୍, ଏ 3500 ଟଙ୍କାରେ ଏଇଟା ବହୁତ ସୁନ୍ଦର କଲେକ୍ସନ ଟି ଆସି ଯାଇଛି। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ, ନବକୋଠି ଡିଜାଇନ ରେ ବ୍ଲାଉଜ ପିସ୍ ନାଇଁ ରହେ। ହଁ। ଆପଣ ମାନେ ମ୍ୟାଚିଂ କଲେ ଅଲଗା ପାଇଯିବେ। ବ୍ଲାଉଜ ପିସ୍ ବି ମିଳିଯିବା? ହଁ, ଅଲଗା। ଆଉ ପର ବ୍ଲାଉଜ ପିସ୍ କେତେ ଟଙ୍କା ପଡବା? 100 ଟଙ୍କା। 100 ଟଙ୍କା ପଡବା। ଏଇଟା ଗୋଟେ ନବକୋଠିରେ ଗ୍ରୀନ କଲର। ଏଇଟା ଗ୍ରୀନ କଲର ରେ ଆସିଗଲା, ଦେଖୁନ୍, ନବକୋଠିରେ। ଆଉ ଏଇଟା ସପ୍ଟା ଡିଜାଇନ ବି ଏଥିରେ ଆସି ଯାଉଛି। ଆସିଯିବା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? ସେମ୍ ପ୍ରାଇସ୍ ଅଛି, 3500। 3500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ନବକୋଠିରେ 3500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଡବଲ ଧଡ଼ି ଉପରେ। ଏଇଟା ଗୋଟେ ଡବଲ ବର୍ଡର ରେ, ଡବଲ ବର୍ଡର, ଡବଲ ସପ୍ଟାରେ ଦେଖୁନ୍। ଆଉ ଏତାର ଆଞ୍ଚଲ, ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ମୟୂର ପୁଚ୍ଛ ଡିଜାଇନ ଉପରେ ଅଛି ନା? ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏତାର ପ୍ରାଇସ୍ ଟା? ନାଇଁ ନା, ପ୍ରାଇସ୍ ଅଛି 3100। 3100 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଗୋଟେ ପିଙ୍କ ସାଙ୍ଗେ। ହଁ, ଏଇଟା ହାଫ ହାଫ ରେ ଆସିଛି। ଦେଖୁନ୍, ହାଫ ହାଫ ରେ ଆସି ଯାଉଛି ପିଙ୍କ ସାଙ୍ଗେ ଏଇଟା ଲାଇଟ କଲର। ଏଇଟା ହଉଛି ଆଞ୍ଚଲଟା ସ୍ୱସ୍ତିକ ଡିଜାଇନ ରେ, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା କେତେ ରହବା? ଏତାର ବି ପ୍ରାଇସ୍ ଅଛି ଆପଣଙ୍କର 2900। 2900 ଟଙ୍କାରେ ଏଇଟା ଆସି ଯାଉଛି। ଗୋଟେ ଦେଖୁନ୍ ସପ୍ଟା ଡିଜାଇନ। ସପ୍ଟା ଡିଜାଇନ ରେ ଆସିଗଲା, ଫୁଲ ବଡି ରେ ସପ୍ଟା ଡିଜାଇନ ଦେଖୁନ୍। ଆଉ ଏଇଟା ହଉଛି ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 2900। 2900 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଆଞ୍ଚଲ ବି ସେମ୍ ସପ୍ଟା ଡିଜାଇନ ରେ ଅଛି। ଏଇଟା ଗୋଟେ ଦେଖୁନ୍ ହାଫ ହାଫ ରେ। ଏଇଟା ହାଫ ହାଫ ରେ ସେମ୍ ଡିଜାଇନ ଅଛି, ବାକି ହାଫ ହାଫ କଲର ଅଛି। ଗ୍ରୀନ କଲର ରେ ଏଇଟା cement colour combination. Cement colour. ହଁ। ପ୍ରାଇସ୍ ଅଛି 3100। 3100 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ଥାନ ଶାଢୀ ନା? ହଁ, ଥାନ ଶାଢୀ। ଇନ ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ଆସିଯିବା। 3100। ହଁ, 3100 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖିଦେମା। ଲାଇଟ କଲର ରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି କପର ସଲଫେଟ କଲର ରେ ନା? ହଁ। କପର ସଲଫେଟ କଲର ରେ ରେଡ ଆଉ ବ୍ଲୁ ର କମ୍ବିନେସନ ଅଛି। ଥାନ ଶାଢୀ। ଥାନ ଶାଢୀ। ଏଥି ବି ବ୍ଲାଉଜ ପିସ୍ ଆସିଯିବା? ଆସିଯିବା ଇନୁ ବ୍ଲାଉଜ ପିସ୍। ଏଇଟା ଆପଣଙ୍କର ଆଞ୍ଚଲ, ଏଇଟା ଆଉ ଏଇଟା ବ୍ଲାଉଜ ପିସ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ତାର ପ୍ରାଇସ୍ ଟା ଅଛି ଆପଣଙ୍କର 3500। 3500 ଟଙ୍କାରେ ଏଇଟା ଆସି ଯାଉଛି ହାଫ ହାଫ ରେ। ଏଇଟା ଗୋଟେ ମନ୍ଦିର ଡିଜାଇନ ଟେରାକୋଟା ହାଫ ରେ ଅଛି, ଆଉ ଉପରେ ଦେଖୁନ୍ ହାର୍ଟ ଡିଜାଇନ ଉପରେ ଏଇଟା ଆସି ଯାଉଛି। ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା, ଆଉ ତାର ପ୍ରାଇସ୍ ଟା କେତେ ରହବା? ତାର ପ୍ରାଇସ୍ ଅଛି 3200। 3200 ଟଙ୍କାରେ ଏଇଟା ଆସି ଯାଉଛି। ତାର ବ୍ଲାଉଜ ପିସ୍ ବି ଆସି ଯାଉଛି ନା? ହଁ। ଯେନ୍ଟା ଆପଣମାନଙ୍କୁ ଭଲ ଲାଗୁଛି, ଟିକ୍ ଚିହ୍ନ ମାରି କରି ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ହଉଛି, ଏନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଳିଯିବା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ଗୋଲ୍ଡେନ କଲର। ବତି ଡିଜାଇନ ଉପରେ ଅଛି। ଦେଖୁନ୍, ଗ୍ରୀନ ଉପରେ ଗୋଲ୍ଡେନ କଲର ଲାଗି ଏଇଟା ସାଇନିଂ ବହୁତ ବଢିଆ ଆସୁଛି। ଏଇଟା ହଉଛି ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲଟା, ଆଉ ତାର ପ୍ରାଇସ୍ ଟା? ବ୍ଲାଉଜ ପିସ୍ ବି ଅଛି ଇନୁ। ବ୍ଲାଉଜ ପିସ୍ ବି ଆସି ଯାଉଛି। ତାର ପ୍ରାଇସ୍ ଅଛି ମାତ୍ର 2900। 2900 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାଉଜ ପିସ୍ ବି ଅଛି। ଇନୁ ତ ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ଦେଖିପାରୁଥିବେ ଆପଣ ମାନେ କେତେ ସାରା ଇନୁ କଲେକ୍ସନ ଆସିଯାଇଛେ ଯେ ଇନୁ ବି ବହୁତ ସାରା କଲେକ୍ସନ ଲଗା ହେଇଛେ। ଇନୁ ଦେଖୁନ୍, ଇନୁ କୁର୍ତ୍ତି ମାନେ ବି ଆସି ଯାଉଛେ, ସମ୍ବଲପୁରୀ କୁର୍ତ୍ତି। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଇଟା ଗୁଟେ ସ୍ୱସ୍ତିକ ଡିଜାଇନ ଉପରେ। ସ୍ୱସ୍ତିକ ଡିଜାଇନ ଉପରେ। ପୂଜା ପାଠ ଲାଗି ସ୍ପେଶାଲ। ହଁ। ଟେରାକୋଟା ସାଙ୍ଗେ ସ୍ୱସ୍ତିକ ଡିଜାଇନ ଅଛେ। ଟେରାକୋଟା ସାଙ୍ଗେ ସ୍ୱସ୍ତିକ ଡିଜାଇନ ରେ ଇଟା ଆସିଗଲା, ଦେଖୁନ୍। ଆଉ ଇଟାର ପ୍ରାଇସ୍ ଟା କେତେ ଅଛେ? 3300। 3300 ଟଙ୍କାରେ ଏଇଟା ଆସି ଯାଉଛେ। ଆଞ୍ଚଲ ବି ସେମ୍ ସ୍ୱସ୍ତିକ ଡିଜାଇନ ରେ ଅଛେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। 3300। 3300 ଟଙ୍କାରେ ଆସି ଯାଉଛେ। ଆଉ ଗୁଟେ ଦେଖୁନ୍, ବେଲୁନ ଡିଜାଇନ। ହଁ। ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ଏଇଟା ତ ସବୁବେଲେ ଚାଲିଥିସି ନା? ହଁ। ଏଟା ଡିମାଣ୍ଡ ଟା ବହୁତ। ଏଟାର ବ୍ଲୁ କଲର ରେ ଆସିଥିଲା, ହଁ। ବର୍ଡର ଟା ରାମା ଗ୍ରୀନ ଥିଲା, ଏଟା ଥର କଲର ଚେଞ୍ଜ ହେଇଯାଇଛି। ଏଇଟା ବଡି ଟା ରାମା ଗ୍ରୀନ ଆଉ ବର୍ଡର ଟା ବ୍ଲୁ କଲର। ହଁ। ହଁ। ଦେଖୁନ୍, ବହୁତ ସୁନ୍ଦର ଅଛେ। ହଁ। କପଡ଼ା ବି ପୁରା ଫାଇନ। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଟାର ପ୍ରାଇସ୍ ଅଛେ 4100। 4100 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ଏଟା ଆଉ ଏଇଟା ହଉଛେ ଆଞ୍ଚଲ। ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଟେରାକୋଟା ସାଙ୍ଗେ ହାତୀ ଡିଜାଇନ। ହାତୀ ଡିଜାଇନ, ଘର ଡିଜାଇନ ଟା ଆସି ଯାଉଛେ, ଆଉ ଗଛ ଡିଜାଇନ ଅଛେ। ଦେଖୁନ୍। ଏଇଟା ହଉଛେ ଫୁଲ ବଡି ଟା, ତାର ଆଞ୍ଚଲ ଟା ଦେଖୁନ୍ ଏଇଟା। ବହୁତ ସୁନ୍ଦର କାମ ହେଇଛେ। ଇନୁ ବ୍ଲାଉଜ ପିସ୍ ବି ଆସିଯିବା। ହଁ। ତାର ପ୍ରାଇସ୍ ଅଛେ 4000। 4000 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ହାତୀ। ଏଇଟା ଭିଲେଜ ଥିମ୍ ଉପରେ ଅଛି ନା? ହଁ। ଇ କଲେକ୍ସନ ମାନେ ତ ବହୁତ ଚାଲସି, ଦେଖୁନ୍। ହଁ। କମ କମ ପ୍ରାଇସ୍ ରେ ଇ କଲେକ୍ସନ ମାନେ ବହୁତ ଚାଲୁଛେ। ଏଇଟା ହଉଛେ ଫୁଲ ବଡି ଟା, ଆଉ ଏଇଟା ହଉଛେ ତାର ଆଞ୍ଚଲ ଟା। ଏଇଟା ହଉଛେ ବିପି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 4700। 4700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ହାଫ। ଏଇଟା ପେରେ ପେରେ ଡିଜାଇନ ରେ ଅଛି। ପେରେ ଡିଜାଇନ ରେ ଅଛି। ଦେଖୁନ୍, ପେରେ ପେରେ ଡିଜାଇନ ଉପରେ ଏଇଟା ଗୋଟେ ମସ୍ତ କଲେକ୍ସନ ଟେ ଆସିଗଲା, ଦେଖୁନ୍। ଏଇଟା ହଉଛେ ଫୁଲ ବଡି ଟା ତାର, ଆଉ ତାର ଆଞ୍ଚଲ ଟା ଟିକେ ଦେଖିଦେମା। ଏଇଟା ହଉଛେ ଆଞ୍ଚଲ ଟା, ଆଉ ତାର ପ୍ରାଇସ୍ ଟା କେତେ ଟଙ୍କା ପଡୁଛେ? 5200। 5200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଥାନ ଶାଢୀଟା ଆସି ଯାଇଛେ। ହଁ, ହଁ। ଦେଖୁନ୍, କାମ ଦେଖୁନ୍, କେତେ ବାରିକ କାମ ହେଇଛେ ଯେ। ଥାନ ଶାଢୀ ହେଲେ ବି ବହୁତ ସାଫ କାମ ହେଇଛେ। ଏଇଟା ହଉଛେ ଆଞ୍ଚଲ ଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡି ଟା। ଏଟାର ପ୍ରାଇସ୍ ଟା କେତେ ରହବା? 3800। 3800 ଟଙ୍କାରେ ଏଇଟା ଆସି ଯାଉଛେ। ଗ୍ରୀନ ରେ ରେଡ କଲର କମ୍ବିନେସନ, ଏଇଟା ହଉଛେ ବକ୍ସ ପ୍ୟାଟର୍ନ ଉପରେ ନା? ବକ୍ସ ପ୍ୟାଟର୍ନ ଉପରେ। ଏଇଟା ସିଙ୍ଗଲ ବର୍ଡର ଅଛି, ସାଇନିଂ ବର୍ଡର ଦେଖୁନ୍। ସାଇନିଂ ବର୍ଡର। ହଁ। ଆଉ ଏଇଟା ହଉଛେ ଆଞ୍ଚଲ ଟା। ବଡ ଆଞ୍ଚଲ ଅଛେ, ହଁ। ଇନୁ ବ୍ଲାଉଜ ପିସ୍। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ପ୍ରାଇସ୍ ଅଛେ 4200। 4200 ଟଙ୍କାରେ ଆସି ଯାଉଛେ। ତାର ଗୁଟେ ଆଉ କଲର ଅଛେ। ଏଇଟା ଗୁଟେ କଲର ଅପସନ ରେ ଆସି ଯାଉଛେ, ଦେଖୁନ୍। ଏଇଟା ଥିଲା ଗ୍ରୀନ କଲର ରେ, ଏଇଟା ଆସିଗଲା ରଷ୍ଟ କଲର ରେ। ରେଡ ମେରୁନ, ହଁ। ହଁ। ଏଇଟା ହଉଛେ ଫୁଲ ବଡି ଟା, ଦେଖୁନ୍। ଆଉ ପ୍ରାଇସ୍ ବି ସେମ୍ ରହୁଛେ? ହଁ, ପ୍ରାଇସ୍ ସେମ୍ ଅଛେ। ହଁ। 4200। 4200 ଟଙ୍କାରେ। ଏଇଟା ଗୁଟେ ଦେଖିଥିଲୁ, ତାହାରି ଅଲଗା କଲର। ସେଟା ଗ୍ରୀନ ଦେଖିଥିଲା, ସେଟା ଗ୍ରୀନ ରେ ଦେଖିଥିଲା। ଗ୍ରୀନ ରେ ଦେଖିଥିଲୁ, ଏଇଟା ମେରୁନ ସାଙ୍ଗେ ଅଛି। ମେରୁନ କଲର ସାଙ୍ଗେ କମ୍ବିନେସନ। ପ୍ରାଇସ୍ ସେମ୍ ଅଛି, 4700। 4700 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ଏଇଟା ଗୁଟେ ୟୁନିକ ଶାଢୀ, ଏଇଟା ସବୁବେଲେ ଚାଲୁଛେ, ହଁ। ଡିମାଣ୍ଡ ରେ ଅଛେ। ଇତାର ପ୍ରାଇସ୍ ଅଛେ 4300। 4300 ଟଙ୍କାରେ। 4300। ଏଇଟା ସବୁବେଲେ ଡିମାଣ୍ଡ ରେ ଅଛି। ଡିମାଣ୍ଡ ରେ। କଲର ଟା ନୂଆ ଆସିଛେ, ଏଇଟା ହ୍ୱାଇଟ କଲର ଆସୁଥିଲା, ଏଇଟା ମଠା କଲର ଆସିଛେ। ମଠା କଲର ନା? ହ୍ୱାଇଟ ନୁହେଁ, ମଠା। ହଁ। ଏଇଟା ପୂଜା ପାଠ ଲାଗି ମସ୍ତ ଅଛି ନା କି? ମସ୍ତ ଅଛି। ସବୁବେଲେ ହ୍ୱାଇଟ କଲର ଆସୁଥିଲା, ଏଥର କଲର ଚେଞ୍ଜ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 4300। 4300 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ 3D design. ଏଇଟା ଗୋଟେ ଦେଖୁନ୍, 3D pattern ଉପରେ ଆସିଗଲା। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ସିଙ୍ଗଲ ବର୍ଡର ରେ 3D pattern ନା? ହଁ। ଏଇଟା ହଉଛେ ଫୁଲ ବଡି ଟା ଗ୍ରୀନ କଲର ରେ ଅଛି। ଆଉ ଏଇଟା ହଉଛେ ତାର ଆଞ୍ଚଲ ଟା। ଆଉ ତାର ପ୍ରାଇସ୍ ଟା? ବ୍ଲାଉଜ ପିସ୍ ବି ଅଛି, 3500। 3500 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ତାର ବାଦ ଆଉ ଗୁଟେ ଯେନ୍ ମୁଇଁ ପିନ୍ଧିଛେ ସେମ୍ ଶାଢୀ ଏ, ହଁ। କଲର ଟା ଅଲଗା, ଏଇଟା ବ୍ଲାକ୍ ରେଡ୍ ରେ ଅଛି। ଏଇଟା ବ୍ଲାକ୍ ରେଡ୍ ରେ ଅଛି, ଆଉ ଆପଣ ଯେନ୍ ପିନ୍ଧିଛନ୍ ରେଡ୍ ବ୍ଲାକ୍ ରେ ଅଛି। ହଁ। ମ୍ୟାଡାମ ଯେନ୍ ପିନ୍ଧିଛନ୍ ସେମ୍ ହେଇ ଶାଢୀ ଏଇଟା ଆସି ଯାଇଛେ। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ନା? ହଁ, ଜେଣ୍ଟାଲ ଶାଢୀ ଏ। ଏଇଟା ହଉଛେ ଆଞ୍ଚଲ ଟା ତାର, ଆଉ ଏଇଟା ହଉଛେ ଫୁଲ ବଡି ଟା। ଏଇଟା ହଉଛେ ତାର ପ୍ରାଇସ୍ ଅଛେ 5000। 5000 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପିନ୍ଧିଛନ୍ ସେଇ ଟାଇପ ର, ହଁ। ଏଇଟା ରେଡ୍ ସାଙ୍ଗେ ବ୍ଲାକ୍ କଲର ଅଛେ। ରେଡ୍ ସାଙ୍ଗେ ବ୍ଲାକ୍ କଲର। ଟିକେ ଡିଜାଇନ ଟା ଚେଞ୍ଜ ଅଛେ। ହଁ। ବାକି ଏଇଟା ହଉଛେ ଫୁଲ ବଡି। ଫୁଲ ବଡି ହଉଛେ। ହଁ, ଏଇଟା ହଉଛେ ଆଞ୍ଚଲ, ଟିକେ ଆଉ ହେଭି ଅଛେ। ତାର ପ୍ରାଇସ୍, ଇନୁ ବ୍ଲାଉଜ ପିସ୍ ବି ପାଇଯିବେ ଆପଣ ମାନେ। ଲାଇନିଂ ବ୍ଲାଉଜ ପିସ୍ ଅଛେ। ଲାଇନିଂ ବ୍ଲାଉଜ ପିସ୍ ଆସି ଯାଉଛେ। ତାର ପ୍ରାଇସ୍ ଅଛେ 5500। 5500 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଆସିଗଲା। ଏଇ ସେମ୍ ଡିଜାଇନ, ଏଇଟା ମାଛ ଅଛେ, ଆଉ ଏଥିରେ ଫୁଲ ଫୁଲ ଡିଜାଇନ ଅଛେ ନା? ହଁ, ସେମ୍ ପ୍ରାଇସ୍ ବି ସେମ୍ ଅଛେ। ଏଇଟା ପ୍ରାଇସ୍ ଟା ସେମ୍ ରହୁଛେ? ସେମ୍ ରହୁଛେ, 5500। 5500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଆସିଗଲା ଡବଲ ବର୍ଡର ନା? ହଁ, ଡବଲ ବର୍ଡର। ଡବଲ ବର୍ଡର, ଏଇଟା ପର୍ପଲ ପିଙ୍କ ରେ ଅଛେ, ହଁ। Blue colour combination. ଏଇଟା ହଉଛେ ତାର ଫୁଲ ବଡି ଟା। ଏଟାର ପ୍ରାଇସ୍ ଟା? 4400। 4400 ଟଙ୍କାରେ। ଏନୁ ବି ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ହଁ, ହଁ। 4400। ଆଉ ଗୁଟେ ଦେଖୁନ୍, ଥାନ ଡିଜାଇନ ଉପରେ। ଏଇଟା ଥାନ ଡିଜାଇନ ଉପରେ ଦେଖୁନ୍। ଏଇଟା ତ ପୁରା ସେ ହାଇ ପ୍ରାଇସ୍ ର ଶାଢୀର ଡିଜାଇନ ଦେଇ ଦଉଛେ ନା? ହଁ, ହଁ, ଟେରାକୋଟା ଡିଜାଇନ। ଲେକିନ୍ ପ୍ରାଇସ୍ କମ୍ ଅଛେ। ହଁ। 3900। ଏଇଟା 3900 ଟଙ୍କାରେ। ହଁ, ମାତ୍ର। ଦେଖୁନ୍, ପ୍ରାଇସ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗବାର, ବାକି ବହୁତ ସୁନ୍ଦର ଡିଜାଇନ ଟେ ଏଇଟା ଆସି ଯାଇଛେ, ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍, ହରିଣ ଡିଜାଇନ ରେ। ଡବଲ ହରିଣରେ ଏଇଟା ଅଛି ବକ୍ସ ପ୍ୟାଟର୍ନ ଉପରେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା ଅଛି ଆପଣଙ୍କର 4100। 4100 ଟଙ୍କା। ବ୍ଲୁ କଲର ରେ ରାମା ଗ୍ରୀନ। ଏଇଟା ଗୁଟେ ଦେଖୁନ୍, ସପ୍ତା ଉପରେ। ଏଇଟା ଗୁଟେ ସପ୍ଟା ଡିଜାଇନ, ଲହରୀ ଡିଜାଇନ ଉପରେ ଏଇଟା ସପ୍ଟା ଡିଜାଇନ ରେ ଆସିଗଲା। ଦେଖୁନ୍, ଡବଲ ସପ୍ଟାରେ ଲହରୀ ଡିଜାଇନ। ଏଇଟା ହଉଛେ ତାର ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା ଆପଣଙ୍କର ଅଛେ 5400। 5400 ଟଙ୍କାରେ। ବ୍ଲାଉଜ ପିସ୍ ନାଇଁ ରହେ, ଆପଣ ମ୍ୟାଚିଂ ପାଇଯିବେ। ସପ୍ଟା ଲାଗି ବ୍ଲାଉଜ ପିସ୍ ନାଇଁ ରହବା। ହଁ। ଆପଣ ମ୍ୟାଚିଂ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ଲାଇଟ୍ ପିଙ୍କ କଲର ସାଙ୍ଗେ। ଏଇଟା ଗୁଟେ ଲାଇଟ୍ ପିଙ୍କ। ଡବଲ ବର୍ଡର ରେ। ଡବଲ ବର୍ଡର ରେ ଅଛେ ଏଇଟା, ଏଇଟା ଅଛେ ଶଙ୍ଖ ଡିଜାଇନ ରେ ନା? ହଁ। ଛୋଟ ଛୋଟ ଶଙ୍ଖ ପଡ଼ିଛେ। ପ୍ରଜାପତି। ପ୍ରଜାପତି। ପ୍ରଜାପତି ଟାଇପ ର ଡିଜାଇନ ଅଛେ। ପ୍ରାଇସ୍ ଅଛେ ଆପଣଙ୍କର 4400। 4400 ଟଙ୍କାରେ। ଡବଲ ବର୍ଡର ଶାଢ଼ୀ ଦେଖୁନ୍, ଆପଣଙ୍କର 4400 ଟଙ୍କାରେ ଆପଣ ମାନେ ପାଇଯିବେ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। 3D pattern ରେ। ଏଇଟା 3D pattern ରେ ଆସିଗଲା। ଛୋଟ ଛୋଟ ଫୁଲ ପଡ଼ିଛେ ନା? ହଁ, ଛୋଟ ଛୋଟ ଫୁଲ ମାନେ। ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡି। ଆଉ ଏଇଟା ହଉଛେ ଆଞ୍ଚଲଟା। ସେମ୍ ଅଛେ ଆଞ୍ଚଲଟା, ଖାଲି କଲର ଚେଞ୍ଜ ହେଇଯାଉଛେ। ଆଉ ବହୁତ ସାଇନିଂ ଆସବା, ବ୍ଲାଉଜ ପିସ୍ ବି ଇନୁ ପାଇଯିବେ ଆପଣ ମାନେ। ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ଅଛେ 4000। 4000 ଟଙ୍କାରେ ଏଇଟା ଆସିଯାଉଛେ। ବହୁତ କମ ପ୍ରାଇସ୍ ରେ ବହୁତ ସୁନ୍ଦର ଶାଢ଼ୀ କଲେକ୍ସନ ଅଛେ। ଅରେଞ୍ଜ ରେ ବ୍ଲାକ୍। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଅଛେ 4300। 4300 ଟଙ୍କାରେ ଏଇଟା ଆସିଯାଉଛେ। ପାଇଯିବେ। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛେ। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଏଇଟା 4300 ଟଙ୍କାରେ ଆସିଯାଉଛେ। କଲର ୱାଇଜ, ଡିଜାଇନ ୱାଇଜ ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛେ। ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ଆପଣମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ହଉଛେ ଦେଖୁନ୍, ଏଇଟା ଗୁଟେ ସପ୍ଟା ଡିଜାଇନ ଉପରେ ଆସିଗଲା ନା? ସପ୍ଟା ଡିଜାଇନ ଉପରେ। ବକ୍ସ ପ୍ୟାଟର୍ନ ଉପରେ। ହଁ, ବହୁତ ସୁନ୍ଦର କଲେକ୍ସନ ଅଛେ, ଦେଖିଦଉନ୍। ଏଇଟା ତ ସବୁବେଲେ ଚାଲୁଛେ। ପ୍ରାଇସ୍ ବି କମ ଅଛେ, 4800। 4800 ଟଙ୍କାରେ। ହଁ। ଦେଖୁନ୍, 4800 ଟଙ୍କାରେ ଏଇଟା ଆସିଯାଉଛେ। ଦେଖୁନ୍, ଏଟାର ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ବାକି ଇନୁ ସପ୍ଟା ଉପରେ ବ୍ଲାଉଜ ପିସ୍ ନାଇଁ ରହେ, ମ୍ୟାଚିଂ ଆପଣ ମାନେ ପାଇଯିବେ ବ୍ଲାକ୍ ଡିଜାଇନ। ହାତୀ ଡିଜାଇନ ଉପରେ। ଏଇଟା ଅଛେ ଟେରାକୋଟା। ଟେରାକୋଟା, ହାତୀ ଡିଜାଇନ, ଘର ଡିଜାଇନ ଅଛେ। ବ୍ଲାକ୍ କଲର ଉପରେ ଏଇଟା ଗୋଲ୍ଡେନ ର କାମ ହେଇଛେ ବୋଲି ସାଇନିଂ ଆଉଛେ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ନା? ହଁ। ତାର ପ୍ରାଇସ୍ ବି ଅଛେ 4000। ଏଇଟା 4000 ଟଙ୍କା। ହଁ, ବ୍ଲାଉଜ ପିସ୍ ବି ଅଛେ। ହଁ, ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛେ। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍। Multi colour. Multi colour ରେ, ମଲ୍ଟି କଲର ରେ ବହୁତ ସୁନ୍ଦର ଡିଜାଇନ ଟେ ଏଇଟା ଆସିଯାଇଛେ। ଏଇଟା ତାର ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ଅଛେ 4300। 4300 ଟଙ୍କାରେ ଏଇଟା ଆସିଯାଉଛେ। ଆଜିକାଲି ତ ବହୁତ କମ କମ ପ୍ରାଇସ୍ ରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ପୁରା ଦେଇ ଦଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ଘର ଡିଜାଇନ ଆଉ ଟେରାକୋଟା ଡିଜାଇନ ରେ ଅଛି ନା? ହଁ। ଏଇଟା ସିଙ୍ଗଲ ବର୍ଡର ରେ। Single border. 4100। 4100 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ହଉଛେ ତାର ଆଞ୍ଚଲଟା ନା? ଇନୁ ବି ବ୍ଲାଉଜ ପିସ୍ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସିଯାଉଛେ। ଏଇ ଟାଇପ ର କିଛି କଲେକ୍ସନ ଦେଖିଦେମା ଆମେ। ଏଇଟା ବି ପେରେ ପେରେ ରେ ବହୁତ ଡିମାଣ୍ଡ ଅଛେ। ହଁ। ଏଇଟା ଅଛେ, ଗୁଟେ ପେରେ ପେରେ ଅଛେ, ଗୁଟେ ବାନ୍ଧ କାମ ହେଇଛେ ନା? ହଁ, ହଁ, ହଁ। ଆଉ ପାଟ ବର୍ଡର ଦେଇଛେ ଦେଖୁନ୍ ଏଇଟା। ଦେଖୁନ୍। ଆଉ ଏତାର ଆଞ୍ଚଲଟା ଟିକେ ଦେଖିଦେମା, ଆଞ୍ଚଲ ଡିଜାଇନଟା ଦେଖୁନ୍। ଆଉ ଏତାର ପ୍ରାଇସ୍ ଟା କେତେ ରହବା? ଏତାର ପ୍ରାଇସ୍ ଅଛେ 6200। 6200 ଟଙ୍କାରେ ଏଇଟା ଆସିଯାଉଛେ ଦେଖୁନ୍। ତାର ବାଦ ଆମେ ଦେଖିଦେମା। ଏତାର ଯୁଡ଼େ କଲର ଆଉ ଅଛେ। ହଁ, ଏତାର କଲର ଅପସନ ବି ଆସିଯାଉଛେ। ଏଇଟା ଗୁଟେ ଥିଲା ଗ୍ରୀନ ସାଙ୍ଗେ ରେଡ ଆଉ ହ୍ୱାଇଟ କଲର। ଏଇଟା ଅଛେ ଡାର୍କ ବଟଲ ଗ୍ରୀନ ସାଙ୍ଗେ କଫି କଲର। ହଁ, ବଟଲ ଗ୍ରୀନ ସାଙ୍ଗେ କଫି କଲର ଅଛି ଏଇଟା ଦେଖୁନ୍। ଆଉ ଇତାର ପ୍ରାଇସ୍ ବି ସେମ୍ ରହୁଛେ? ସେମ୍ ଅଛି, ସେମ୍ ଅଛି, 6200। ଦୁହି ବର୍ଡର ର ମଝି ଏଇଟା ସପ୍ଟା ଡିଜାଇନ ଦେଇ ଦଉଛେ ନା? ହଁ, ହଁ। ଏଇଟା ସପ୍ଟା ଡିଜାଇନ ଅଛି ଆଉ ଇ ଶାଢ଼ୀଟା ଦେଖୁନ୍, ଏଇଟା ପ୍ଲେନ ଥିଲା। ହଁ। ଏତାର ସପ୍ଟା ଅଛି, ବାନ୍ଧା କାମ ସପ୍ଟା ଅଛି ଏତାର। ଆଉ ପ୍ରାଇସ୍ ଲେକିନ୍ ସେମ୍ ଅଛି। ହଁ। ସେଟା ପାଟ ଡିଜାଇନ ରେ ଅଛି, ହଁ। ଏଇଟା ସପ୍ଟା ଡିଜାଇନ ରେ। ଏଇଟା ସପ୍ଟା ଡିଜାଇନ ରେ ଅଛି ନା? ତାର ବାଦ ଦେଖିଦେମା, ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ବି ବାନ୍ଧ କାମ ହେଇଛେ ନା? ହଁ, ବାନ୍ଧ କାମ। ଏଇଟା ବାନ୍ଧ କାମ ହେଇଛେ, କିନ୍ତୁ ଖାଲି ଇ ଶାଢ଼ୀଟା ଏଇଟା ସପ୍ଟା ଡିଜାଇନ ଦେଇ ଦେଇଛେ ମଝିରେ। ଏଇଟା ବି ସେମ୍ ଅଛି। ପ୍ରାଇସ୍ ସେମ୍ ଅଛି। ହଁ, ଏଇଟା ବି ପ୍ରାଇସ୍ ସେମ୍। 6200। 6200 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ତାରପରେ ଟିକେ ଆମେ ଅଧିକା ରେଞ୍ଜ ର ଦେଖିଦେମା, ସାବିତ୍ରୀ ଲାଗି ସ୍ପେଶାଲ, ଯେନ୍ ମାନେ ଟିକେ ହେଭି ଶାଢ଼ୀ ଦରକାର, ପାର୍ଟି ୱେୟାର, ଦେଖିଦେମା। ଏଇଟା ଦେଖୁନ୍ ନା, ସାବିତ୍ରୀ ବ୍ରତ ସ୍ପେଶାଲ ଲାଗି ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛି। ଏଇଟା ଗୋଟେ ବହୁତ ବଢିଆ ଲାଗବା, ପିନ୍ଧଲେ ତ ମସ୍ତ ଲାଗବା। ଏଇଟା ଆମକସି ଡିଜାଇନ, ଆମକସି ଡିଜାଇନ। ଆମକସି ଉପରେ ଲହର ଡିଜାଇନ ଅଛି ନା? ଲହର ଡିଜାଇନ ଅଛି। ଏଇଟା ସେ ମେହେନ୍ଦି ଯେନ୍ ହାତେ କାଟସନ୍, ହେଇ ଡିଜାଇନ ଉପରେ ଅଛି ନା? ଡିଜାଇନ ଉପରେ ଅଛି। ଦେଖୁନ୍। ଏଇଟା ହଉଛି ଶଙ୍ଖ ଡିଜାଇନ, ଶଙ୍ଖ ଡିଜାଇନ ଉପରେ ଆଞ୍ଚଲ ଅଛି। ହଁ। ଆଉ ଇତାର ବର୍ଡର ଟା ଦେଖୁନ୍, କେତେ ଚଉଡ଼ା ବର୍ଡର ଦେଇଛି, ପୁରା ପାଟ ଡିଜାଇନ ର ବର୍ଡର ଦେଇଛି। 7300। 7300 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ପାଟ ସାଇନିଂ ଉପରେ ଦେଖୁନ୍। ଏଇଟା ପାଟ ସାଇନିଂ ଉପରେ ଆସିଗଲା ଦେଖୁନ୍। ଏଇଟା ବି ଚଉଡ଼ା ବର୍ଡର ଉପରେ ଅଛି। ଏଇଟା ବି ଚଉଡ଼ା ବର୍ଡର ଉପରେ ଅଛି। ଏଇଟା ହଉଛି ତାର ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। Flower design. Flower design ରେ ଅଛି। 7300। 7300 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଅଛି, ସେ ଆମକସି ଡିଜାଇନ ରେ। ଏଇଟା ଆମକସି ଡିଜାଇନ ରେ ଆସିଗଲା। ୟେଲୋ ସାଙ୍ଗେ ମେରୁନ୍ ଗ୍ରୀନ। ହଁ। ଲେମନ ୟେଲୋ କଲର ସାଙ୍ଗେ ଏଇଟା ମେରୁନ୍ କଲର ଆଉ ଗ୍ରୀନ କଲର କମ୍ବିନେସନ ଅଛି ନା? ହଁ। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖିଦିଅ। ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା? ସେମ୍, 7300। 7300 ଟଙ୍କାରେ ଏଇଟା ଆସିଯାଉଛି। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛି, ଦେଖ। ହଁ, ଆଉ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛି। ଆପଣ ମାନେ ଆସୁନ, ଭିଜିଟ କରୁନ୍। ହଁ। ପାଟ କଲେକ୍ସନ ମାନେ ବି ଅଛି। ଇଟା ଗୁଟେ ଦେଖୁନ୍, ଶଙ୍ଖ ଡିଜାଇନ ଉପରେ ଆସିଗଲା, ପେରେ ପେରେ ଡିଜାଇନ ରେ ନା? ଆଉ ଇଟା ଚଉଡ଼ା ବର୍ଡର ରେ ଅଛି। ହଁ, ଇଟା ହଉଛେ ଫୁଲ ବଡିଟା। ହଁ, ଇଟା ଗୁଟେ ୟୁନିକ ଟାଇପ ର କଲର ହେ। ହଁ। ମେରୁନ ନୁହେଁ କି ରେଡ ନୁହେଁ କି ଅରେଞ୍ଜ ବି ନୁହେଁ, ୟୁନିକ ଟାଇପ ର କଲର ଅଛେ, ବହୁତ ସୁନ୍ଦର ଅଛେ। ଏଇଟା ଲହ ଡିଜାଇନ ରେ ଅଛି। ଲହ ଡିଜାଇନ ରେ ଅଛି ଆଞ୍ଚଲଟା। ଏଇଟା ଶଙ୍ଖ ଡିଜାଇନ ଉପରେ ଶାଢୀ ଅଛି। ପ୍ରାଇସ୍ ହଉଛି ଆପଣଙ୍କର 7300। 7300 ଟଙ୍କାରେ ଆସି ଯାଉଛି। ହଁ। ଆଉ ଗୁଟେ ଦେଖୁନ୍, ଗ୍ରୀନ କଲର ସାଙ୍ଗେ ଅଛି। ଏଇଟା ଗ୍ରୀନ କଲର ସାଙ୍ଗେ ଦେଖୁନ୍, ଏଇଟା ବି ହେଇ ପେରେ ପେରେ ଡିଜାଇନ ଉପରେ ଅଛି। ପେରେ ପେରେ ଡିଜାଇନ ଉପରେ ଅଛି। ଚଉଡ଼ା ବର୍ଡର, ହଁ। ସାଇନିଂ କଲର ଅଛେ। ଇ କପଡ଼ା ବି ଏତ୍କି ଫାଇନ ଅଛେ, ଯେ ନେବେ ସେ ହିଁ ଜାନି ପାରବେ କି କପଡ଼ା କେତେ ବଢ଼ିଆ ଅଛେ। ଯେତେ ଧୁଇବେ ସେତ୍କି ଗ୍ଲେଜିଂ ଆସବା। ପ୍ରାଇସ୍ ବି ସେମ୍ ଅଛେ, 7300। 7300। ବହୁତ ସୁନ୍ଦର କଲର କମ୍ବିନେସନ ଅଛେ ଆଉ ଗୁଟେ ନୂଆ ଟାଇପ ର କଲର ଅଛେ। ଆଉ ଇତାର ବର୍ଡର ଟା ବି ଅରେଞ୍ଜ କଲର ରେ ଅଛି ନା? ତାହା ଲାଗି ଶାଢ଼ୀର ଗ୍ଲେଜିଂ ଅଛେ। ହଁ, ଲାଇଟ କଲର ଉପରେ। ଲାଇଟ କଲର ଉପରେ ଦେଖିଦେବ। ଲାଇଟ କଲର ରେ ଗୁଟେ କଲେକ୍ସନ ଦେଖିଦଉନ୍। ଏଇଟା ସପ୍ଟା ଡିଜାଇନ ରେ ଅଛି। ହଁ, ସପ୍ଟା। ଏଇଟା ହଉଛେ ଫୁଲ ବଡିଟା, ଦେଖୁନ୍। ଫୁଲ ବଡିଟା। ଏଇଟା ଚଉଡ଼ା ବର୍ଡର ରେ। ସପ୍ଟା ବହୁତ ଚଏସ, ସେମାନଙ୍କୁ ବହୁତ ସୁନ୍ଦର ଲାଗବା ଶାଢ଼ୀଟା। ଦେଖୁନ୍, ଚଉଡ଼ା ବର୍ଡର ଉପରେ ସପ୍ଟା, ଏଇଟା ଗୁଟେ ନୂଆ ଡିଜାଇନ ଆସିଛେ। ହଁ। ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହିବା? 8500। 8500 ଟଙ୍କାରେ। ଏଇଟା ହଉଛେ ତାର ଆଞ୍ଚଲଟା ନା? ଚକ୍ର ଡିଜାଇନ ଉପରେ ଅଛି, ଝୁଣ୍ଟି ଡିଜାଇନ ରେ। ଝୁଣ୍ଟି ଡିଜାଇନ ଉପରେ। ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ବି ପାଇଯିବେ ଆପଣ ମାନେ, ବହୁତ ସୁନ୍ଦର। ଆଉ ସପ୍ଟା ତ ଷ୍ଟାର ସପ୍ଟା, ଇଏ ସପ୍ଟା ସବୁ ଦେଖୁଛେ ଆପଣ ମାନେ, ଲେକିନ ଏଇଟା ଗୁଟେ ନୂଆ ଟାଇପ ର ସପ୍ଟା ଡିଜାଇନ ଅଛି ତାର। ହଁ। ଆର୍ ଚଉଡ଼ା ବର୍ଡର ସାଙ୍ଗେ ଅଛି, ଦେଖୁନ୍। ଆଞ୍ଚଲ ବି ବହୁତ ହେଭି ଅଛି। ଆଉ ଏଇଟା ବ୍ଲାକ୍ ନୁହେଁ, ସବୁ କଫି କଲର ହେ। ଏଇଟା କଫି କଲର ରେ ଅଛି। ହଁ, ବହୁତ ସୁନ୍ଦର ଅଛି। ହଁ। 8500। 8500 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ମାଛ ଡିଜାଇନ ରେ ଏଇଟା ଗୁଟେ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଟେ ଆସି ଯାଇଛେ। ଡିଜାଇନର ସପ୍ଟା ସାଙ୍ଗେ ଡିଜାଇନର କଲେକ୍ସନ। ନୂଆ ଟାଇପ ର ସପ୍ଟା ମାନେ ଦେଖୁଛ ଆପଣ ମାନେ। ସପ୍ଟା ତ ସବୁବେଲେ ଦେଖୁଛ, ଲେକିନ ଏଇଟା ଗୁଟେ ନୂଆ ଟାଇପ ର ସପ୍ଟା ଡିଜାଇନ ମାନେ। ଏଇଟା ଦେଖୁନ୍, ବଡି ରେ ବି ଏଇଟା ମାଛ ଅଛି। ମାଛ ଅଛି, ଆଉ ତଲେ ସପ୍ଟା, ଉପରେ ସପ୍ଟା। ହଁ। ଦୁଇ ପଟେ ସପ୍ଟା ଅଛି। ଦୁଇ ସପ୍ଟାରେ ମାଛ ଡିଜାଇନ ର ସପ୍ଟା ଅଛି ନା ଏଇଟା? ହଁ, ଏଇଟା ହଉଛି ଆପଣଙ୍କର 8600। 8600 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଗୋଟେ ଦେଖିଦଉ। କଲେକ୍ସନ ଦେଖିଦେମା। ଏଇଟା ଗୋଟେ ପେରେ ପେରେ ଡିଜାଇନ ରେ। ହଁ, ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ର ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ। ସପ୍ଟା ଡିଜାଇନ ଉପରେ ପେରେ ପେରେ ଡିଜାଇନ। ହଁ। ଏଇଟା ଗୁଟେ ଶ୍ରୀୟନ୍ତ୍ର ଟାଇପ ର ଡିଜାଇନ ମାନେ ହେଇଛେ, ଦେଖିଦିଅ ଆପଣ ମାନେ। ଏଇଟା ବହୁତ ସୁନ୍ଦର ଅଛି। ଝୁଟି କାମ ହେଇଛେ ନା? ଝୁଟି କାମ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ପ୍ରାଇସ୍ ଟା କେତେ ରହିବା? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଚଲ ଦେଖୁନ୍, ଆଞ୍ଚଲଟା ପୁରା ୟୁନିକ୍ ଅଛେ, ଗୁଲାପ ଫୁଲ ଡିଜାଇନ ରେ ଆଞ୍ଚଲଟା ଆସି ଯାଉଛେ। ପ୍ଲସ୍ ଏଇଟା ପେରେ ପେରେ ଡିଜାଇନ ସପ୍ଟାରେ ଆସୁଛେ। ତା ସାଙ୍ଗେ ଏଇଟା ଗୋଟେ ଦେଖୁନ୍, ସପ୍ଟା ସାଙ୍ଗେ ଏଇଟା ଗୋଟେ କେତେ ୟୁନିକ୍ ଡିଜାଇନ ଟେ ଅଛି ଯେ। ଏଇଟା ବି ପେରେ ପେରେ ରେ ଅଛି ନା? ପେରେ ଟାଇପ ର ଡିଜାଇନ ହେ। ହାର୍ଟ ଡିଜାଇନ ରେ ଏଇଟା ସେ ମିଟୁ ମାନେ ଅଛି। ଏଇଟା ଚଢ଼େଇ ମାନେ ଅଛନ୍। ଚଢ଼େଇ ମାନେ। ହଁ। ଆଉ ଏଇଟା ମଝିରେ ଏଇଟା ବର୍ଫି ଡିଜାଇନ ଉପରେ ସପ୍ଟା ହେଇଛେ। ହଁ। ଆଉ ଏଟାର ପ୍ରାଇସ୍ ଟା କେତେ ରହିବା? ଏଟାର ପ୍ରାଇସ୍ ଅଛି 7000। 7000 ଟଙ୍କାରେ ଏଇଟା ଆସି ଯାଉଛି। ଇନୁ ବି ବ୍ଲାଉଜ ପିସ୍ ଆପଣ ମାନେ ପାଇଯିବେ। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି। ସପ୍ଟା ହେଲେ ବି ନା? ସପ୍ଟା ହେଲେ ବି ବ୍ଲାଉଜ ପିସ୍ ଅଛି। ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲ ବି ୟୁନିକ୍ ଅଛି। ବହୁତ ବାରିକ କାମ ହେଇଛେ। ତାର ପ୍ରାଇସ୍ ଅଛି 7000। ହଁ। ଆଉ ଗୋଟେ ଶାଢୀ ଦେଖୁନ୍, ଇ ଟାଇପ ର ହିଏ, ଟିକେ ସପ୍ଟାଟା ଚେଞ୍ଜ ହେଇଛେ। ଇ ସେମ୍ ଡିଜାଇନ ଅଛି, ବାକି ସପ୍ଟା ଡିଜାଇନ ଟା ଟିକେ ଚେଞ୍ଜ ହେଇଛେ ନା? ହଁ। ହଁ। ପ୍ରାଇସ୍ ବି ସେମ୍ ଅଛି। ଆଉ ତାର ପ୍ରାଇସ୍ ଟା? 7000। 7000 ଟଙ୍କାରେ। ଦେଖୁନ୍, ଏଇଟା 7000 ଟଙ୍କାରେ ଆସି ଯାଉଛେ। ଇ କଲେକ୍ସନ ଟା ବି ବହୁତ ବଢ଼ିଆ ଲାଗୁଛେ। ଯାହାକି ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଅନଲାଇନ ଅର୍ଡର କରୁନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛି। ନାହେଲେ ଆପଣ ମାନେ ତାଙ୍କ ଦୁକାନ କେ ବି ଆସିକରି ନେଇ ପାରବେ। ଏଇଟା ଗୋଟେ ଦେଖୁନ୍। ମୋର ଆଡ୍ରେସ ଟା ହଉଛେ ସମଲେଶ୍ୱରୀ ମନ୍ଦିର ପାଖେ ହିଁ, ସମଲେଶ୍ୱରୀ ମନ୍ଦିର ନୁ ଲାଗି କରି ହିଁ ଆମର ଘରେ ହିଁ ସପ୍ ଅଛେ। ହଁ। ଆପଣ ମାନେ ଆସିକରି ଭାଇ ଭିଜିଟ କରୁନ୍। ହଁ। ବେଶୀ ଯିବାର ନାଇଁ ନା କେହନି ଆଡ଼କେ, ମନ୍ଦିର ପଛାଡ଼େ ହିଁ ଅଛେ, ଗେଟ ନମ୍ବର 1। ହଁ। ନୂଆ SBI ATM ବନିଛେ, ସେ ପାଖେ ହିଁ ଆମର ଘରେ ହିଁ ସପ୍ ଅଛେ। ଆପଣ ଯେତେବେଲେ ବି ଆସଲେ ନେଇ ପାରବେ। କଲ୍ ଟେ କରିଦେବେ ଯେବେ ଆସଲେ। ଏଇଟା ଗୋଟେ ଆସିଗଲା ଟେରାକୋଟା ସାଙ୍ଗେ, ଏଇଟା ଅଛି ଘର ଡିଜାଇନ ଉପରେ। ଘର ଡିଜାଇନ। ଆଉ ତାର ପ୍ରାଇସ୍ ଟା କେତେ ରହିବା? ତାର ପ୍ରାଇସ୍ କମ୍ ଅଛି, ତାର ପ୍ରାଇସ୍ ଅଛି ଆପଣଙ୍କର 4100। 4100 ଟଙ୍କାରେ ଆସି ଯାଉଛେ। ଆଉ ବହୁତ ସୁନ୍ଦର ଅଛି, ଆଞ୍ଚଲ କାମ ବି ହେଭି ଅଛି। ଏଇଟା ଆଞ୍ଚଲ କାମ ବି, ଏଇଟା ଫୁଲ ଡିଜାଇନ ଉପରେ ଅଛି ନା? ଫୁଲ ଡିଜାଇନ ଉପରେ, ବଡ଼ ଶାଢ଼ୀ 7000, 8000 ବାଲା କାମ ଅଛି। ତାର ବାଦ? ମାତ୍ର ପ୍ରାଇସ୍ ଅଛି 4100। 4100 ଟଙ୍କା। ଏଇଟା ଗୋଟେ ଲାଇଟ କଲର ଉପରେ। ଲାଇଟ କଲର ଉପରେ ଆସିଗଲା ଦେଖୁନ୍, ଏଇଟା ଟେରାକୋଟା ଡିଜାଇନ ରେ। ଏଇଟା ହଉଛେ ତାର ଆଞ୍ଚଲଟା, ଏଇଟା ଦେଖୁନ୍ ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ ଦେଖେ, ଏଇଟା ହଉଛେ ଫୁଲ ବଡି ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ବି ଅଛି 4100। 4100 ଟଙ୍କାରେ ଦେଖୁନ୍, ଏଇଟା ସାଇନିଂ ରାମା ଗ୍ରୀନ ରେ ଅଛେ, ପୁରା ଲାଇଟ କଲର ରେ ବହୁତ ବଢ଼ିଆ ଲାଗବା ଏଇ କଲେକ୍ସନ ଟା ପିନ୍ଧଲେ। ତାର ବାଦ ଆମେ ଦେଖିଦେମା, ଦେଖୁନ୍ ଏଇଟା ଗୋଟେ ବହୁତ ବଢ଼ିଆ ୟୁନିକ୍ ଡିଜାଇନ ର କଲେକ୍ସନ ଆସିଯାଇଛେ। ଘର ଡିଜାଇନ। ରାଉଣ୍ଡ ଟେରାକୋଟା ଭିତରେ ଏଇଟା ଘର ଡିଜାଇନ ଅଛି। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନି, ତାର ଲୁକ୍ ଗୁଟେ କେନ୍ତା ବଢ଼ିଆ ଆସୁଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଆସୁଛେ? ପ୍ରାଇସ୍ ଟା ଅଛି 5400। 5400 ଟଙ୍କାରେ ଅଛି ଏଇଟା। ଏଇଟା ଗୋଟେ ଦେଖୁନ୍, ଏମିତି ଟେରାକୋଟା ଡିଜାଇନ ଉପରେ। ଏଇଟା ବି ରାଉଣ୍ଡ ଟେରାକୋଟା ଅଛେ, ବାକି ଏଇଟା ଅଲଗା ଡିଜାଇନ ଟିକେ ଅଛେ। ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ ଅଛେ। ହଁ, ପ୍ରାଇସ୍ ସେମ୍ ଅଛେ, 5400। 5400 ଟଙ୍କାରେ ସେମ୍ ପ୍ରାଇସ୍ ନା? ସେମ୍ ପ୍ରାଇସ୍ ଅଛେ, 5400। ରେଡ୍ ବ୍ଲାକ୍ କଲର କମ୍ବିନେସନ ରେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କୋଣାର୍କ ଡିଜାଇନ ଉପରେ, କୋଣାର୍କ ଥିମ୍ ରେ ଶାଢ଼ୀଟେ ଆସି ଯାଇଛେ। ଏଇଟା ଅଛି କଫି କଲର ରେ ୟେଲୋ ଗୋଲ୍ଡେନ କଲର ର କାମ ହେଇଛେ। Golden colour. ଦେଖୁନ୍, ସାଇନିଂ ବି ବହୁତ ବଢ଼ିଆ ଆଉଛେ। ଆଉ ତାର ପ୍ରାଇସ୍ ଟା? 5100। 5100 ଟଙ୍କାରେ କେତେ କମ ପ୍ରାଇସ୍ ରେ କେତେ ସୁନ୍ଦର ଡିଜାଇନ ଟେ ଆସି ଯାଇଛେ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଏଇ ମିଲନ ସପ୍ତା ଉପରେ ଆସି ମିଲନ ସପ୍ତା ଉପରେ। ମିଲନ ସପ୍ତାର କେତେ ସୁନ୍ଦର କଲେକ୍ସନ ଟେ ଦେଖୁନ୍। କଲେକ୍ସନ ମାନେ ତ ଆଜି ବାନି ନା ପାରନ୍, ଏତେ ବଢ଼ିଆ ବଢ଼ିଆ କଲେକ୍ସନ ଆସି ଯାଇଛେ ଯେ। ଏଇଟା ହଉଛି ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା କେତେ ରହେବା? 4300। 4300 ଟଙ୍କାରେ ଏଇଟା ଆସି ଯାଉଛି। ଏତ୍କି କମ ପ୍ରାଇସ୍ ରେ ଆପଣ କେହି ନାଇଁ ପାଅ, ବହୁତ କମ ପ୍ରାଇସ୍ ରେ ବହୁତ ସୁନ୍ଦର କଲେକ୍ସନ ଅଛି। ମାତ୍ର 4300। 4300 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁନ୍, ଗୋଟେ ନୂଆ ଟାଇପ ର ଡିଜାଇନ ହେ, ପେରେ ପେରେ ଟାଇପ ର ହିଁ ହେବା, ଲେକିନ ନୂଆ ଟାଇପ ର ଡିଜାଇନ ହେ। ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲ, ହଁ। ଏଇଟା ହଉଛି ଆପଣଙ୍କର ବଡି, ଅରେଞ୍ଜ ସାଙ୍ଗେ ଗ୍ରୀନ, ନୂଆ କଲର କମ୍ବିନେସନ ହେ। ଆଉ ତାର ପ୍ରାଇସ୍ ଟା? 5500। 5500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ଛୋଟ ଛୋଟ କାମ ଉପରେ ଅଛି ନା? ହଁ, ଛୋଟ ଛୋଟ କାମ। ଦେଖୁନ୍, ବଡି ରେ ଯେନ୍ତା ଅଛି, ଡବଲ ଧଡ଼ି। ବର୍ଡର ରେ ମଝିରେ, ବର୍ଡର ମଝିରେ ବି ସେମ୍ ହେଇ ଡିଜାଇନ ଅଛି। ଏଇଟା ହଉଛି ଆପଣଙ୍କର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ହଉଛି ବ୍ଲାଉଜ ପିସ୍। ଆଉ ତାର ପ୍ରାଇସ୍ ଟା କେତେ ରହବା? ତାର ପ୍ରାଇସ୍ ଟା ବହୁତ କମ ଅଛି ମ୍ୟାଡମ, ତାର ପ୍ରାଇସ୍ ଅଛି 4700। 4700 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଗ୍ରୀନ କଲର ରେ ସପ୍ଟା, ସିଙ୍ଗଲ ସପ୍ଟା ନା? ସିଙ୍ଗଲ ସପ୍ଟା। ଛଅ ବର୍ଡର ରେ ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା। ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟାର ପ୍ରାଇସ୍ ଅଛି 9000। 9000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛି। ଲାଇଟ କଲର ଯାହାକି ପସନ୍ଦ, ଏଇଟା ଗୋଟେ ଲାଇଟ କଲର ପ୍ଲସ ସପ୍ଟା ଡିଜାଇନ ରେ ଅଛି। ଏଇଟା ଡବଲ ସପ୍ଟା ରେ ଦେଖୁନ୍। ଆଉ ବର୍ଡର ଟା ବି ତାର ୟୁନିକ୍ ପୁରା ଅଛି। ତାର ପ୍ରାଇସ୍ ଅଛି 8000। ତାର ପ୍ରାଇସ୍ ଅଛି 8000। 8000 ଟଙ୍କାରେ ଆସି ଯାଉଛି। ଡବଲ ମୟୂରରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦିଅନ୍ତୁ, ସିଙ୍ଗଲ ମୟୂରରେ, ହଁ। ପୁରା ମୟୂର ଆଞ୍ଚଲ ଅଛି। ବ୍ଲାଉଜ ପିସ୍ ବି ପାଇଯିବେ ଆପଣ ମାନେ, ଡବଲ ସପ୍ଟା ଅଛି, ପ୍ରାଇସ୍ ବହୁତ କମ ଅଛି, 8000। ଗୋଟେ ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ ରେ ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା। ଏଇଟା ଅଛି ଗଛ ଡିଜାଇନ, ଡବଲ ମୟୂର, ଛଅ ବର୍ଡର ରେ ସିଙ୍ଗଲ ସପ୍ଟା। ଏଇଟା ତାର ପ୍ରାଇସ୍ ଅଛି 8000। ଫୁଲ ବଡି, ଏଇଟା ବି 8000 ଟଙ୍କା। 8000। ଏଇଟା ବି 8000 ଟଙ୍କାରେ ଆସି ଯାଉଛି। ତାର ବି ଆଞ୍ଚଲ ବହୁତ ସୁନ୍ଦର ଅଛି। ତାର ବି ଆଞ୍ଚଲଟା ବହୁତ ବଢ଼ିଆ ଅଛି ଦେଖୁନ୍। 8000। ତାର ବାଦ ଏଇଟା ଗୋଟେ ସାଇନିଂ ରାମା ଗ୍ରୀନ। ଇ କଲେକ୍ସନ ଟା ସବୁବେଲେ ଚାଲିଥିସି ଦେଖୁନ୍, ଇ ଡିଜାଇନ ଉପରେ ୟୁନିକ୍ ଡିଜାଇନ ର ନର୍ତ୍ତକୀ ଡିଜାଇନ ଅଛି, ପ୍ଲସ ଏଇଟା ରାମା ଗ୍ରୀନ ସାଙ୍ଗେ ଏଇଟା ଡବଲ ସପ୍ଟା ଅଛି, ପ୍ଲସ ଏଇଟା ନର୍ତ୍ତକୀ ଡିଜାଇନ। ହଁ, ମଝିରେ ଫେର ମୟୂର ଡିଜାଇନ ମାନେ ହେଇଛେ। ଏଇଟା ମୟୂର ଡିଜାଇନ ଅଛି ଦେଖୁନ୍ ମଝିରେ। ତାର ପ୍ରାଇସ୍ ଟା କେତେ ରହବା? ତାର ପ୍ରାଇସ୍ ଅଛି 9000। 9000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖିଦେମା pink colour. Pink colour, baby pink colour ରେ ଦେଖୁନ୍, ଡିଜାଇନର ସପ୍ଟାରେ baby pink colour, latest design ଏଇଟା ପୁରା। ଏନ୍ତା କଲେକ୍ସନ ମାନେ ଖୁଜଲେ ବି କାହିଁ ଆପଣ ମାନେ ପାଇ ନା ପାରନ୍। ଯେ ଦେଖବା ଏଇଟା ପୁରା ପାଟ ପିନ୍ଧିଛେ ବଲବେ। ଏତେ ସୁନ୍ଦର କଲେକ୍ସନ। ପ୍ରାଇସ୍ ବି କମ ଅଛି, 8500। ଏଇଟା 8500 ଟଙ୍କାରେ ନା? ହଁ, ଏଇଟା ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍, ଆଉ ଏଇଟା ହଉଛି ତାର ଆଞ୍ଚଲଟା। ହଁ, ଆଞ୍ଚଲଟା ବି ପୁରା ହେଭି କାମ। ପାରୁଛନ୍ ଆପଣ ମାନେ ଅନଲାଇନ ଅର୍ଡର କରୁନ୍, ଯେନ୍ଟା ଭଲ ଲାଗୁଛି ଟିକ୍ ଚିହ୍ନ ମାରିକରି ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଲିଯିବା। ଏଇଟା ହଉଛି ଥମ୍ବନେଲ ର ଶାଢ଼ୀଟା। ଟ୍ରିପଲ ସପ୍ଟାରେ ଏଇଟା ଆସିଗଲା ଦେଖୁନ୍, ଲାଇଟ କଲର ରେ ଟ୍ରିପଲ ସପ୍ଟା। ଏଇଟା ହଉଛି ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଦେଖମା। ଏଇଟା ହଉଛି ଦେଖୁନ୍ ତାର ଆଞ୍ଚଲଟା ଦେଖିଦଉ, ଝୁଟି କାମ ଉପରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ତାର ପ୍ରାଇସ୍ ଅଛି 10,000। 10,000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ବାକି ଆପଣଙ୍କୁ ଏମିତି 1200, 2000, ଏମିତି ସବୁ ରେଞ୍ଜ ର ଶାଢ଼ୀ ମାନେ ପାଇଯିବେ। ଏମିତି 700 ଟଙ୍କା ବାଲା ଶାଢ଼ୀ ମାନେ ବି ପାଇଯିବେ। ସବୁ ଆଭେଲେବଲ ଅଛି। ଆପଣ ମାନେ ଘରକେ ଆସୁନ୍, ଭିଜିଟ କରୁନ୍। ଭିଜିଟ କଲେ ଆପଣଙ୍କୁ ସବୁ ମିଲିଯିବା। ସବୁ କଲେକ୍ସନ, ହଁ। କୁର୍ତ୍ତି, କୁର୍ତ୍ତା ଠାନୁ ଆରମ୍ଭ କରି କୁର୍ତ୍ତି ବି ଅଛି, ଗାଉନ ବି ଅଛି, ଡ୍ରେସ ପିସ୍ ମାନେ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛି। ହଁ। ଗୁଟେ ଯୁଡେ ଆପଣଙ୍କୁ ଦେଖାଇ ଦଉଛେ ଡ୍ରେସ ପିସ୍ କଲେକ୍ସନ ମାନେ। ହଁ। ଦେଖୁନ୍, ଏଇଟା ଉତ୍କଳ ଲକ୍ଷ୍ମୀ, 4000। 4000 ଟଙ୍କାରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଏଇଟା ହଉଛି ଆପଣଙ୍କର ସପ୍ଟା, ଉତ୍କଳ ଲକ୍ଷ୍ମୀର ସପ୍ଟା ଡିଜାଇନ, 3600। 3600 ଟଙ୍କାରେ ଆସି ଡ୍ରେସ ପିସ୍ ମାନେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଅଛି। ହଁ। ନେକ୍ସଟ କେବେ ଭିଡିଓ ବନାଲେ ଆମେ ଫେର ଦେଖାମା। ଏଇଟା ଆପଣଙ୍କର 3000। 3000 ଟଙ୍କାରେ। 3000 ଟଙ୍କା। ଏଇଟା ଗାଉନ ମାନେ, ଏଇଟା ଡ୍ରେସ ପିସ୍ ଆସି ଯାଉଛି ନା? ଏଇଟା ଆପଣଙ୍କର ଅଛି 3000। ଏଇଟା ବି 3000 ଟଙ୍କାରେ, ହଁ। ଦେଖୁନ୍, କେହନିଟା ଦୁପଟ୍ଟା ଇଏ ଅଛି ନାଇଁ ଭାବବେ ଆପଣ ମାନେ, ପୁରା ହେଭି ଦୁପଟ୍ଟା ଅଛି। ହଁ। ସବୁ ହେଭି ଦୁପଟ୍ଟା। 1200 1300 ବାଲା ଦୁପଟ୍ଟା ମାନେ ଲାଗିଛେ। ଆଉ ଉତ୍କଳ ଲକ୍ଷ୍ମୀର ତ ବହୁତ ଡିମାଣ୍ଡ ଥିଲା, ପାଞ୍ଚ ପିସ୍ ଆସିଥିଲା, ସରିଗଲା ନା, ଏଇଟା ଲାଷ୍ଟ ପିସ୍ ଅଛି ଗୋଟେ। ଏମିତି ଆପଣ ମାନଙ୍କୁ ନେକ୍ସଟ ଭିଡିଓରେ ଆପଣ ମାନେ ଡିମାଣ୍ଡ କଲେ ମୁଁ ଡ୍ରେସ ପିସ୍ ର ବି ଭିଡିଓ ବନାଇଦେମି। ସ୍ପେଶାଲ ଡ୍ରେସ ପିସ୍ ର ବି ଭିଡିଓ ଆନମା ନା? ହଁ, ହଁ, ମୋର ପାଖେ ବହୁତ ଡ୍ରେସ ପିସ୍ ମାନେ ଅଛି। ହଁ। ଶୀତଳ ଷଷ୍ଠୀ ଆସୁଛେ, ସମସ୍ତେ ଡ୍ରେସ ପିସ୍ ନେବାର ଲାଗି ଚାହୁଁଛେ ନା, ତା ମନୁ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆପଣ ମାନେ ପାଇଯିବେ, ଆସିକରି ଘରକେ ବି ଭିଜିଟ କରି ପାରବେ। ହଁ। ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।